ହ୍ୟାଲୋ ଗାଏସ୍, ସବକେ ଜୁହାର। ଆଜ୍ ଗୁଟେ ନୂଆ ଭିଡିଓଟେ ବନାମା। ଭିଡିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ, ସେୟାର ଜରୁର କରବ। ଯେତେ ସବୁ ମହୁଲ ଗୁରା ଏଖେନ୍ ଠିପୁଛେ। ଆଘେନୁ କାହିଁ ଯାଇଥିଲା ରେ, ଏଖେନ୍ ଠିପୁଛେ ମହୁଲ ଗୁରା। ଧୁନି ଧୁନା ବନ୍ତା କିନି। ସବୁ ମହୁଲକେ ଧୁନି ରାତି ଦେ ସବୁ ଗଦେ ହେଇଯିତା। ଯେତେ କହେଲେ ଫେର୍ ନି ବୁଝେ। ଖାଲି ଦ ମହୁଲ ଉଢେ। ଫେର୍ ସୁନ୍ଦରଗଡ଼କେ ଯିବି ବୁତା କରି। ସଖାଳୁ ଆଇବି ଯେ ଇନେ ଘେଟଡ଼େ ହେବି, ଫେର୍ ସୁନ୍ଦରଗଡ଼େ ଘେଟଡ଼େ ହେବି। ସବୁ ମହୁଲ ଗଛ ଗିଡ଼ା କାଟି ଦେବି ଯେ ଯିବା ହେରି। ବୁଝଲୁ କି ନି? ସବୁ ଉଢେ ପକାବି।